ଆଜି ଟିକେ ଜୟପୁରର V2 କେ ପଶବା, କାଣା କାଣା ଅଛେ ଟିକେ ଦେଖମା। ତ ଚାଲନ୍, ଆପଣମାନକେ ମୁଇଁ ଦେଖଉଛେଁ। ହ୍ୟାଲୋ ଏଭ୍ରିୱାନ୍, ତ ଲାଡୋ, ମୁଇଁ, ଆମର ପୁରା ଫ୍ୟାମିଲି ଆଇଛୁ ଆଜି V2 କେ ଟିକେ ସପିଂ କରବାର୍ ଲାଗି। ଆଉ ଶ୍ରୀନୁ ଲାଡୋ ଲାଗି ବାଛୁଛେ ଏଇଟା। କାଣା ବେଟା ଏଇଟା? ଲାଡୋ ଲାଗି ସେଇଟା ସେଟା ଖାଲି ଦେଖି ବୁଲୁଛେ। ତ ଲାଡୋ ଲାଗି ବି ଟିକେ ଦେଖମା, ଶ୍ରୀନୁ ଲାଗି ବି ଟିକେ ଦେଖମା। ଆର୍ ଲାଡୋର୍ ମା ଲାଗି ବି ଟିକେ ଦେଖିଦେମା। ଚାଲନ୍, କେନ୍ତା କେନ୍ତା ଡ୍ରେସ୍ ମାନେ ଅଛେ, ମୁଇଁ ଆପଣମାନକେ ଦେଖଉଛେ ମୁଇଁ। ମୁଇଁ ଆର୍ କାଣା, ଆର୍ ଶ୍ରୀନୁ ତ ସେ ଖାଲି ଖେଲବାଟା ଏକା ମୁଇଁ ନେବି ବୋଲି କହେବା, କେନ୍ତି କରି ଖେଲବି ଏଇଟା, ମାନେ ତାକେ ଖାଲି ଖେଲନା ମାନେ ଦରକାର। ସେଥିର୍ ଲାଗି ଆମେ ଟିକେ ପଳେଇ ଆସ୍ଲୁ। ଆର୍ ଜୟଶ୍ରୀ ସେ ତ ଡ୍ରେସ୍ ମାନେ ଖାଲି ବାଛି ବୁଲବା। ଦେଖୁଁ, ଯାହା ଯାହା ବି ବାଛନ୍ ହୋ, ପାଲେ ଆପଣମାନେ ବି ଟିକେ ଦେଖିଦିଅନ୍ କେନ୍ତି ଅଛେ ବୋଲିକରି ଇନେ V2 ନେ। ଆଉ ଲାଡୋର୍ ଲାଗି ଫିଷ୍ଟ ବି ଟିକେ ବାଛା ବୁଛି କର୍ମା। ଆର ଲାଡୋକେ ଟିକେ ପାଏସ୍ କପ୍ ଗୋଟେ ଧରି ଦେଇଛୁ, ଚୁପ୍ ପଡ୍ ବୋଲ, ଚୁପ୍ ପଡବା ବୋଲିକରି। ଫିର୍ ବି ସେ କାନ୍ଦୁଛେ ଏକା, ଏଇଟା ସେଟା ଦିଅ ବୋଲିକରି। ଶ୍ରୀନୁ ପୁରା ବାଛି ଦେଲା, ସେ ଗୋଟେ ଏଇଟା ନେବି ବୋଲିକରି ଖେଲବା ଲାଗି। ସେ ବୋତଲ ମାନେ ବି ଅଛେ ପାଣି ପିଇବା ଲାଗି, ବହୁତ ବଢ଼ିଆ ଭେରାଇଟି ଭେରାଇଟି ବି ଅଛେ, ସାମାନ ମାନେ ବି ବହୁତ ଭଲ୍ ବି ଲାଗୁଛେ। ଯାହା ତାହା ଅଛେ, ସେ ଯେନ୍ ଯେନ୍ଟା ପସନ୍ଦ ଲାଗ୍ବା ସେଟା ମାନେ ଟିକେ କିଣାକୁଣି କର୍ମା। ଇମାନକେ କାଣା କାଣା ପସନ୍ଦ ଲାଗୁଛେ ଦେଖମା। ପରଫ୍ୟୁମ୍ ଫରଫ୍ୟୁମ୍ ବି ଟିକେ କିଣାକୁଣି କର୍ମା, ଆଉ ଯାହା ବି ଅଛେ ହାରପିକ୍ ବି କିଣାକୁଣି କର୍ମା। ଯାହା ବି ଅଛେ, ଯେନ୍ଟା ବି ଅଛେ, ଟିକେ କିଣାକୁଣି କରି କରି ଏକା ଘରକେ ନେବାର୍ ଅଛେ ଯାହା ବି। ଆର୍ ଯାହା ବି ଅଛେ କିଣାକୁଣି କଲୁ ଫାଇନାଲି, ଆର୍ ଆମେ ପଳେଇ ଆସ୍ଲୁ ଇନେକେ ବିଲ୍ ପେମେଣ୍ଟ କରବାର୍ ଲାଗି। ତ ଟିକେ ସାଇଡ୍ ହିଅ, ବିଲ୍ ପେମେଣ୍ଟ ଟିକେ କରିଦେମା। ବିଲ୍ ପେମେଣ୍ଟ କରି ସାରଲା ପରେ ନେଇସିକି ଆମର ବେଗ୍ ପୁରା ରେଡ଼ି ହେଇଯାଇଛେ। ବେଶୀ ନାଇଁ, ଛୋଟିଆ ଏକା ଆମାଉଣ୍ଟରେ କିଣଲୁ ଆମର V2ରେ। ଭିଡ଼ିଓ ଭଲ୍ ଲାଗଲା, ଲାଇକ୍।